Hello, welcome to my YouTube channel. ତ ଆପଣମାନେ ଦେଖୁନ୍, ଏଟା ଆମେ ଦୁହେଁ ଜଣ ବାହାରି ଯାଇଛୁଁ ବରଗଡ଼। ଆଉ ଆମର୍ କିଛି ମାର୍କେଟିଂ ଥିଲା, ଆଉ ଆମେ ଆମର୍ ଏନିଭର୍ସରୀ ଲାଗି କିଛି ଗିଫ୍ଟ ବି ଆନବାର୍ ଥିଲା, ସେଟା ବି ଆମେ ଦୁଇ ଜଣ ଖାଲି ଜାନିଥିଲୁ। ଆଉ ସେଥିର୍ଲାଗି ଆମେ ଦୁଇ ଜଣ ଏକା ବସ୍ରେ ପଲେଇ ଆସିଥିଲୁ। ତ ଚାଲୁନ୍, ଆମେ କାଣା କାଣା ନେଲୁ ଯେ ଆପଣମାନଙ୍କୁ ଦେଖାମୁ। ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ଆଉ ଆଗକେ ଆଗକେ ଚାଲୁନ୍, ଦେଖମା ଆମେ କାଣା କାଣା ନଉଛୁଁ ଯେ। ଇନୁ ନା ମୋର୍ ନଣନ୍ଦ ତାର୍ ହଜବେଣ୍ଡ ଲାଗି କାଣା କାଣା ଘିନୁଥିଲା, ତ ସେଥିର୍ଲାଗି ଆମେ ଏଟା ସୁନା ଦୋକାନ ଟିକେ ଆସ୍ଲୁ। ଆଉ ଆଗକେ ଚାଲୁନ୍, ଆମେ ଆଉ ବି ଦୁକାନ ଯିମୁ, ଆଉ କାଣା କାଣା ନେମୁ ଯେ ଆପଣମାନଙ୍କୁ ଦେଖାମୁ। ଗୋଲ୍ଡେନ୍ ଦେମା। ତୁଇ କେନ୍ତା ମଡେଲ୍ ଚାହୁଁଛୁ ଦେଖା, କହିଦେ। ନାଇଁ, ଜେନ୍ସ। ଜେନ୍ସ। ମିନିଟେ ଅଳ୍ପ ଦେଖଉଛେଁ। ଇନୁ ଆମର୍ ସବୁ ବୁଲାବୁଲି ସାରିକି ଆମେ ଏଟା ଟିକେ ଟିକେ ଖାଇଦେଲୁ। ଆଉ ଖାଇକି ଏଟା ଘରକେ ଯିମୁନ, କିଆକି ବହୁତ ଟାଇମ୍ ହେଇଯାଇଥିଲାନ, ତ ସେଥିର୍ଲାଗି ଏଟା ଆମେ ଟିକେ ଟିକେ ଖାଇଲୁ। ଆଉ ଦେଖୁନ୍ ଆଗକେ ଆଗକେ ଭିଡ଼ିଓଟା, ଆପଣମାନଙ୍କୁ ବି ଭଲ୍ ଲାଗ୍ବା। ଏଟା ଆମେ ଆମର୍ ଏନିଭର୍ସରୀ ଦିନ ସକାଲୁ ଆମେ ଏଟା ଆସିଛୁ ମନ୍ଦିର୍, ଆଉ ସେଟା ବି ଆସିଛୁ ଆମେ ବାଞ୍ଜିପାଲି ମନ୍ଦିର୍, ଯେନ୍ଟା କି ଆମର୍ ଗାଁର ପୁରା ପାଖେ ଅଛେ। ତ ଏଟା ମୁଇଁ ଆଜ୍ ଫାର୍ଷ୍ଟ ଟାଇମ୍ ଆସିଛେ ମନ୍ଦିର୍। ତ ଦେଖୁନ୍ ଆଗକେ ମନ୍ଦିର୍ କେନ୍ତା ଅଛେ। ଏଟା ଦେଖୁନ୍, ଆମେ ପଲେଇ ଆସ୍ଲୁ ବାଞ୍ଜିପାଲି ମନ୍ଦିର୍। ଆଉ ସେ ମନ୍ଦିର୍ରେ ନା ସେଦିନ ଯାତ୍ରା ହଉଥିଲା। ଆଉ ସକାଲୁ ତ ବେଶୀ ଭିଡ଼୍ ନି ଥାଇ, ପୁରା ଖାଲି ଥିଲା। ତ ଆମେ ଏଟା ସବୁ ପୂଜା ପୂଜି ବାହାରେ କରିଦେଲୁ। ପହେଲା ବାହାରେ ପୂଜା କରିକି ତାର୍ ପରେ ଆମେ ଏଟା ଭିତରକେ ଯିମୁ। ଦେଖୁନ୍, ବେଶୀ ଭିଡ଼୍ ବି ନିନ। ଆଉ ଇ ଯେନ୍ କଲର୍ ମାନେ କରାହେଇଛେ ନା, ନୂଆ ନୂଆ ମନ୍ଦିର୍ ମାନେ ଏଟା ସେଦିନ ପ୍ରତିଷ୍ଠା ଏଟା ଚାଲୁଥିଲା ଇ ମନ୍ଦିର୍ ମାନେ। ଆଉ ବହୁତେ ମନ୍ଦିର୍ ବନିଥିଲା, ନୂଆ ନୂଆ ମନ୍ଦିର୍ ମାନେ, ତ ସେଟା ପ୍ରତିଷ୍ଠା ଚାଲୁଥିଲା। ଆଉ ମୁଇଁ ତ ଏଟା ଫାର୍ଷ୍ଟ ଟାଇମ୍ ଆସିଛେଁ, ତ ବହୁତ ବଢ଼ିଆ ଲାଗୁଛେ ମତେ। ମନ୍ଦିର୍ଟା ବି ବହୁତ ଶାନ୍ତି ମାହୋଲ ଅଛେ। ବାକି ମନ୍ଦିର୍ରୁ ଇ ମନ୍ଦିର୍ ବହୁତ ବଢ଼ିଆ ଲାଗୁଛେ। ଆଉ ଏନ ଦେଖୁନ୍, ଇ ମନ୍ଦିର୍ଟା ନୂଆ ବନିଛେ, ଯେନ୍ଟା କି ଏଥିରର୍ ବି ପ୍ରତିଷ୍ଠାଟା ଚାଲିଛେ। ଆଉ ଏଟା ଦେଖୁନ୍, ବାହାରୁ ବାହାରୁ ଦେଖିଛେ, କାଏଁ କି ଭିତରଟା ଲକ୍ ଥିଲା, ତ ସେଥିରଲାଗି ମୁଇଁ ବାହାରୁ ଏକା ଦେଖି ଦେଇଛେଁ, ଭିତର୍ ନାଇଁ ଦେଖେ। ତ ଚାଲୁନ୍, ଆମେ ପୂଜା ପୂଜି କରିଦେସୁଁ, ତାରପରେ ଆଗକେ କଥା ହେମା। ଆଉ ଆଗକେ କି କାଣା ହଉଛେ ଯେ ଆପଣମାନଙ୍କୁ ସବୁ ଦେଖାମି, ଯେନ୍ଟା ବି ହେବା ଭିଡ଼ିଓ। ତ ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ହେଟା ଆମେ ବୁଲାବୁଲି କରିକି ଏଟା ପଲେଇ ଆସ୍ଲୁ। ଦେଖୁନ୍, ରାତିର ଡିନରଟା ଇନୁ କରିକି ଯିମୁ ବୋଲି। ଆଉ ମା ବାପା ତ ନାଇଁ ଆସି, କିଆକି ତାକର୍ ଦିହି ବହୁତ ଖରାପ୍ ଥିଲା ଦୁଇ ଜଣକର୍। ତ ଏଟା ମୁଇଁ, ବାବୁ ଆଉ ସିକିରି ଆସିଥିଲୁ। ଇନୁ ଖାଇକି ଯିମୁ ଡାଇରେକ୍ଟ। ଆଉ ମା ବାପା ଲାଗି ଖାନା ପାର୍ସଲ୍ ଧରିକି ଯିମୁ। ଆଉ ବାବୁ ତ ଇନୁ ବହୁତ ଫୋନ୍ରେ ବିଜି ଥିଲା। ଦେଖୁନ୍, ଫଟୋଟେ ହେମା ବୋଲି କହିଲି ଯେ ସେ ଫଟୋ କ୍ୟାମେରାକେ ବି ଏକା ନାଇଁ ଦେଖବାର୍। ଆଉ ଇନୁ ଦେଖୁନ୍, କଥାବାର୍ତ୍ତା ଲାଗି ଲାଗି କେତେବେଲେ ଟାଇମ୍ ବି ପଲେଇଗଲା ଯେ ଆମେ ଜାନି ନି ପାରଲୁ ଏକା। ଆଉ କଥାବାର୍ତ୍ତା ହେଲା ଭିତରେ ଆମର୍ ଖାନା ବି ଆସିଗଲା। ଦେଖୁନ୍, ଆମେ ଖାଇ ଖୁଆ ଫାଇନାଲି ଦେଖୁନ୍, ଏଟା ଆମର୍ ଖାନାଟା ପୁରା ଆସିଗଲା। ଆଉ ଇନୁ ଆମେ ଖାନା ଖାଇ ସାରଲା ପରେ ଆଉ ତ ଆମର୍ କିଛି କାମ୍ ନିନ ଏକା, ଆମେ ତାରପରେ ଘରକେ ଯିମୁ। ଆଉ ବାକି ରହେଲା ମୋର୍ ସରପ୍ରାଇଜଟା, କାଣା କାଣା ମୋର୍ ସରପ୍ରାଇଜ ରଖିଛନ୍ ଆପଣମାନଙ୍କୁ ଦେଖାମି, ଆଉ ମୁଇଁ କାଣା ତାହାକୁ ଦେମି ଯେ ସେଟା ବି ଦେଖାମି। ଆଉ ଏଟା ଦେଖୁନ୍, ସେ ମୋର୍ ଲାଗି ସରପ୍ରାଇଜ ଆନିଛନ୍ ଆଉ ଏଟା ଦେଲେ। ଆଉ ମୁଇଁ ମୋର୍ ସରପ୍ରାଇଜଟା ଦେଖଲି, ମୋର୍ ଗିଫ୍ଟ, ଆଉ ଏତେ ମତେ ଖୁସ୍ ଲାଗଲା ଯେ ଆଉ ମୁଇଁ କିଛି କହି ବି ନି ପାରଲିନ। ଆଉ ମତେ ବହୁତ ବଢ଼ିଆ ଲାଗଲା। ଆଉ ଆପଣମାନଙ୍କୁ କେନ୍ତା ଲାଗଲା ଯେ କହବେ। ଆଉ ମୁଇଁ ବି ତାକର୍ ଲାଗି ଗୋଟେ ଗିଫ୍ଟ ଆନିଥିଲି, ଦେଖୁନ୍, ସେଟା ବି ମୁଇଁ ଏଟା ଦେଉଛେଁ ତାକୁ। ତ ସେ ବି କହେଲେ କି ମତେ ବହୁତ ଭଲ୍ ଲାଗଲା ବୋଲି। ଆଉ ମୁଇଁ କହିଛେଁ ପିନ୍ଧିକି ଟିକେ ଦେଖ ବୋଲି, ତ ସେ ପିନ୍ଧୁଛନ୍ ବି। ତ ଆପଣମାନେ ଦେଖୁନ୍ ଆଉ କେନ୍ ଗିଫ୍ଟ ବେଶୀ ଭଲ୍ ଲାଗଲା ଯେ ମତେ କମେଣ୍ଟରେ ବତାବେ। ତ ଭିଡ଼ିଓଟା ଇନୁ ଏକା ଏଣ୍ଡ କରୁଛେଁ। ଆଉ ଭିଡ଼ିଓଟା ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ତ ବାଏ ବାଏ।